ଜୟ ମା ସମଲେଇ, ଜୁହାର, ମୁଇଁ ରୁବି। ଆଜି ଆମେ ବନାମା କାବଲି ଚନାର ଛୋଲେ। ଆଉ ଇଥିର୍ଲାଗି ମୁଇଁ ନେଇଯାଇଛେଁ 100 ଗ୍ରାମ ଚନା। ସେଟାକେ ମୁଇଁ ବୁତରେଇ କରି 8 ଘଣ୍ଟା ତାପରେ ସିଝେଇ ଦେଇଛେଁ। ଦେଖୁନ୍, ସାଇଜ୍ ଡବଲ୍ ପୁରା ହେଇଯାଇଛେ। ତାର୍ ପରେ ମୁଇଁ ମସଲା ଲାଗି ନେଇଯାଇଛେଁ ଲେସୁନ ଗୁଟେ ମୁଡ଼ା ହେବା, ପିଆଜ୍ ଦୁଇଟା, ଅଦା 1 ଇଞ୍ଚ। ଇଟାକେ ଆମେ କୁଟିଦେମା। ଅଦା ଆଉ ରେସୁଣକେ ପହଲା କୁଟିଦେମା, ଆଉ ତାପରେ ପିଆଜକେ ବି ଅଲଗା କୁଟମା। ଦେଖୁନ୍, କୁଟି ଦେଇକି ରଖଲି। ତାର୍ ପରେ ମୁଇଁ ଆଉ ଗୁଟେ ମସଲା ନେମି, ଯେନ୍ଟା କି ହଉଛେ ଟମାଟୋ ଯୁଡ଼େ, ଗୁଟେ ମୁଡ଼ା ହଉଛେ ରସୁଣ, ଆଉ ଅଦା 1 ଇଞ୍ଚ, କାଜୁ 20ଟା, ଆଉ ଇଲାଚି ଗୁଟେ, ଲବଙ୍ଗ ଗୁଟେ, ଆଉ ଗୋଲମରିଚ ଦୁଇଟା। ସେଟାକେ ବି ମୁଇଁ ବାଟିଦେଲି ମିଶେଇ କରି। ତାର୍ ପରେ ମୁଇଁ ଅଲଗା ଜାଗାକେ ଆଣି ଆଇଛେଁ। ସେଥିରେ ଧନିଆ ଗୁଣ୍ଡ 2 ସ୍ପୁନ୍ ହେବା, ଜିରା ଗୁଣ୍ଡ 1 ସ୍ପୁନ୍, ହଲ୍ଦି 1 ସ୍ପୁନ୍ ଆଉ ମିର୍ଚା ଗୁଣ୍ଡ 1 ସ୍ପୁନ୍। ଦେଖୁନ୍, ତାପରେ ଇଆଡ଼େ ମୁଇଁ କଢ଼େଇ ବସେଇଦେଲି, ସେଥିରେ ରିଫାଇନ୍ ତେଲ ନେଇଯାଇଛେଁ 2 ଟେବୁଲ୍ ସ୍ପୁନ୍ ହେବା। ତାପରେ ସେଥିରେ ମୁଇଁ ଦେଇଦେମି ଅଧା ଚାମଚ ହେବା ଚିନି, ଯେନ୍ଟାକି ମୁଇଁ କ୍ୟାରାମେଲ୍ ହେବାର୍ ଲାଗି ଛାଡ଼ମି। ଦେଖୁନ୍, ଇଥିର୍ଲାଗି ତରକାରୀର କଲର୍ ପୁରା ବହୁତ ସୁନ୍ଦର ହେସି, ପୁରା ଲାଲ୍ ହେଇକିନା ହେବା। ଯେନ୍ତା ଆମେ କଲର୍ ମିର୍ଚା ଦେଲେ ହେସି, ହେନ୍ତା କଲର୍ ଆଏସି। ଦେଖୁନ୍, ଗୁଟେ ପିଆଜ୍ ମୁଇଁ କାଟିକି ରଖିଦେଇଥିଲି, ଯେନ୍ଟାକି ଇଟା ଭାଜୁଛେଁ। ଭଲସେ ଭାଜିଦେମା। ଦେଖୁନ୍, ପୁରା ଲାଲ୍ ଇହାଦିନୁ ହେଇଗଲାନ, ପିଆଜ୍ ଭାଜି ନୁହେଁ ହେବାର୍ ତେଲ୍। ଆଉ ଚିନିଟା କ୍ୟାରାମେଲ୍ କଲେ ଏନ୍ତା ବହୁତ ସୁନ୍ଦର କଲର୍ ଆଏସି। ଇଟା କିନ୍ତୁ ମିଠା ନାଇଁ ଲାଗେ, ମାନେ ବହୁତ ଜଣ ଭାବୁଥିବେ କି ମିଠା ଲାଗ୍ବା ବୋଲି, ମିଠା ବିଲକୁଲ ନାଇଁ ଲାଗେ, ଖାଲି କଲର୍ ଆଏସି। ତାର୍ ଉପରେ ମୁଇଁ ଦେଇଦେମି ସେ ପିଆଜଟା ଯେନ୍ କୁଟିକି ରଖିଥିଲି, ପିଆଜ ଦୁଇଟା ଯେନ୍, ସେଟାକେ ପୁରା ଭଲସେ ଭାଜିଦେମା, ତାର୍ କଞ୍ଚା ବାସ୍ନା ଯିବାର୍ ତକ୍। ଦେଖୁନ୍, ଭଲସେ ଭାଜି ହେଇଗଲା। ତାରପରେ ମୁଇଁ ସେ ଅଦା ରସୁଣ କୁଟିକି ଯେନ୍ ରଖିଥିଲି, ସେଟା ଦେଇଦେଲି। ସେଟାକେ ବି ଟିକେ ଭଲସେ ଭାଜମା। ଦେଖୁନ୍, ଏନ୍ତା କରି ଭଲସେ ଭାଜି ହେଇଗଲା। ତାରପରେ ଆମେ ଯେନ୍ ମସଲା ରଖିଥିଲା, ସେ କାଜୁ ବଟା ଆଉ ଧନିଆ ଗୁଣ୍ଡ ସବୁ ଦେଇକିରି ସେଟାକେ ଦେମା ଆଉ ଇଟାକେ କଣ୍ଟିନ୍ୟୁଅସଲି ଭାଜମା। ଇଟା 10 ମିନିଟ୍ ଲାଗିଯିବା ଭାଜି ହେବାର୍ ଲାଗି ଭଲସେ। ପୁରା ତେଲ ଛାଡ଼ଲେ ଯାଇକିରି ତାରପରେ ଆମେ ପରିବା ଦେମା। ଦେଖୁନ୍, ପୁରା ତେଲ ଟିକେ ଟିକେ ଛାଡ଼ି ଆଇଲାନ। ତାପରେ ମୁଇଁ ଯାଇକିରି ସେଥିରେ ଦେଲି ଲୁଣ 1 ସ୍ପୁନ୍ ହେବା, ନିଜର ସ୍ୱାଦ ଅନୁସାରେ ଲୁଣଟା ଦେବେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ କଲର୍ ଦେଖୁନ୍। ଆଉ ଟିକେ ପାଣି ଦେଇଦେଲି ମୁଇଁ ଭଲସେ ଭାଜି ହେବାର୍ ଲାଗି। ଏଥିରେ ମୁଇଁ କଲର୍ ମିର୍ଚା ବିଲକୁଲ ନାଇଁ ଦେବାର୍ ତେଲ୍, ଖାଲି ଗୁଣ୍ଡ ମିର୍ଚା ଦେଇଛେଁ, ଯେନ୍ଟା ରାଗ୍ ବାଲାଟା। ଦେଖୁନ୍, ଏନ୍ତା କରି ଥରେ ବନେଇକିରି ଦେଖବେ ଆଉ କେତେ ଟେଷ୍ଟି ଲାଗୁଛେ ମତେ କହେବେ କମେଣ୍ଟରେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, କେତେ ଲାଲ୍ ଦିଶୁଛେ ପୁରା। ତେଲ ମାନେ ପୁରା ଛାଡ଼ି ଗଲାନ, ଉପରକେ ବାହାରି ଆଇଲାନ। ଦେଖୁନ୍, ମସଲାଟା ଆମର ରେଡି ହେଇଗଲାନ ଟିକେ। ଦେଖୁନ୍, ବହୁତ ବଢ଼ିଆ ବାସ୍ନା ହଉଛେ, ଘର ପୁରା ମହକି ଯାଉଛେ ଏଥିଲାଗି। ମସଲାଟା ଏତେ ବଢ଼ିଆ ବାସ୍ନା ହଉଛେ ଯେ। ଆଉ ଟିକେ ପାଣି ଦେଇଦେଲି, ଆଉ ଟିକେ ଭାଜି ହେବା ଏଇଟା। ଯଦି ମୋର୍ ରେସିପି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଟେ ନିଶ୍ଚୟ କରବେ। ଦେଖୁନ୍, ତେଲ ପୁରା ବାହାରି ଆଇଲାନ। ତାରପରେ ଆମେ ସେ ଚଣା ଯେନ୍ ସିଝେଇକି ରଖିଥିଲା, ସେଟା ଦେଇଦେମା ତାର ଉପରେ। ଆଉ ତାକେ ଟିକେ ଭଲ୍ କରି କଷମା। ପୁରା ଭଲସେ ଟିକେ କଷମା। ଦେଖୁନ୍, ଫ୍ଲେମ୍କେ ପୁରା ହାଇ ରଖିଥିବେ। ତାପରେ ଯାଇକରି ଫୁଟବା ଭଲସେ। ଟିକେ ଭାଜି, ମାନେ ଫୁଟିଗଲା ପରେ ସେଥିରୁ 1 ସ୍ପୁନ୍ ହେବା, ଏନ୍ତା ବଡ଼୍ ସ୍ପୁନ୍ରେ ଦେଖୁନ୍, ମୁଇଁ ଚଣା ଧରି ଆନଲି। ଦେଖୁନ୍, ଏନ୍ତା କରି। ଆଉ ଇତାକେ ମୁଇଁ ପୁରା ବିଲେଇ ଦେମି। ଦେଖୁନ୍, ସ୍ପୁନ୍ରେ ଏନ୍ତା ଜାକି ଜାକି କରି ପୁରା ବିଲେଇ ଦେବେ। ଇ ଜିନିଷଟା ଆମର୍ ତରକାରୀକେ ପୁରା ବହଳ କରବା, ତାର୍ ଟେକ୍ସଚର୍ ପୁରା ବଦଲି ଯିବା। କମ୍ ଚଣାରେ ବି ଆମେ ପୁରା ବହୁତ ତରକାରୀ ପୁରା ବଢ଼ିଆ ହେଇଯାଏସି ଆମର୍। ଦେଖୁନ୍, ତାପରେ ସେଥି ଆମେ ଦେଇଦେମା ଏନ୍ତା କରି, ଆଉ ଟିକେ ଭାଜିଦେମା। ଆଉ ବେଶୀ ଟାଇମ୍ ନାଇଁ ଲାଗେ, ମସଲା ଆମର୍ ଭାଜି ହେଇଗଲାନ, ତରକାରୀ ବି ପୁରା ରେଡି ହେଇଗଲାନ। ଦେଖୁନ୍, ତାର୍ କଲର୍ କେତେ ସୁନ୍ଦର ଆସିଛେ। ତାର୍ କଲର୍ ଆଉ ତରକାରୀର ଟେକ୍ସଚରଟା ଦେଖୁନ୍, କେତେ ବଢ଼ିଆ ଆସିଛେ ଯେ। ଇଟା ବହୁତ ଟେଷ୍ଟି ଲାଗ୍ସି। ଇ ପ୍ରୋସେସରେ ଥରେ ବନେଇକିରି ଦେଖବେ। ତାର୍ ଉପରେ ଆମେ ଟିକେ କସୁରୀ ମେଥିକେ ହାତେ ଏନ୍ତା ଚିଟକି କରି ଦେଇଦେମା। ଚଣାରେ କସୁରୀ ମେଥିର ଟେଷ୍ଟଟା ବହୁତ ବଢ଼ିଆ ଆଏସି। ଦେଖୁନ୍, ରେଡି ହେଇଗଲାନ। ଦେଖୁନ୍, କେନ୍ତା ଦିଶୁଛେ ଯେ, ଆଉ କେତେ ବହଲ୍ ହେଇଛେ ଦେଖୁନ୍। ବାସ୍, ରେଡି ହେଇଗଲା ଆମର୍ କାବୁଲି ଚନା ଛୋଲେ। ଏନ୍ତା ମୁଇଁ ପ୍ଲେଟ୍‌କେ କାଢ଼ିକି ଦେଖଉଛେଁ। ଦେଖୁନ୍, ଦେଖୁନ୍, କେତେ ବଢ଼ିଆ ହେଇଛେ ଯେ। ତାର୍ ବାସ୍ନା ବି ବଢ଼ିଆ ହେଇଛେ ଆଉ ଦିଶୁଛେ ବି ବହୁତ ସୁନ୍ଦର। ଯଦି ମୋର୍ ରେସିପି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବଟେ ନିଶ୍ଚୟ କରବେ। ଦେଖୁନ୍, ଭୁଲବେ ନାଇଁ। ପୁରୀ, ପରାଠା, ଭାତ, ରୁଟି ସବୁଥିରେ ଖାଇପାରବେ। ଦେଖୁନ୍, thank you.